ହଁ, ଦର୍ଶକ ବନ୍ଧୁ, ଆପଣମାନେ ଆଜି ଆସୁନ୍। ଆର୍ ଗତ ରାତିରେ ତ ଆମର ଖୁର୍ଲିମୁଡ଼ା ଗ୍ରାମରେ ଝାମୁ ଯାତ୍ରା ଦଣ୍ଡ ହେଇଥିଲା। ଆର୍ ଆଜି ସେ ଦଣ୍ଡ ପୁଆର ଯାଉଛୁ ଆମେ ବାଞ୍ଜିପାଲି। ଆସୁନ୍ ଆଜ୍ଞାମାନେ, ଯେନ୍ଟା କି ଆମର ପାଣି ଦଣ୍ଡ ବହୁତ ମଜା ହେବା ବି। ଆର୍ ରାତିରେ ବି ଆମର ପ୍ରଥମ ଲୀଳା ଦଣ୍ଡ ନୃତ୍ୟ ହେବା। ଆଉ ସେଥିରେ ଆପଣମାନଙ୍କୁ ମୋର ଅଭିନନ୍ଦନ ଜଣାଉଛେଁ। ଝାମୁ ଯାତ୍ରା ହେବା, ଯୋଗାଯୋଗ ଟିକେ ଦଉନ୍ ଆପଣମାନେ। ନମସ୍କାର ଦର୍ଶକ ବନ୍ଧୁ, ଏଟା ପୁଆର ବନ୍ଧପଡ଼ା କାଷ୍ଠା ଦଣ୍ଡ। ଗଲା ରାତି ଥିନୁ ଯେନ୍ଟା କି ଖୋଲିମୁଣ୍ଡା, ଆଉ ଆଜି ଯାଉଛୁ ବାଗରବେଡ଼ା ବାଞ୍ଜିପାଲି, ଯେନ୍ଟା କି ଲୋୟର ସୁକତେଲ ଡ୍ୟାମ୍ ପାଖେ ଅଛେ। ଆଉ ସାକର ପାଖର ଯେତେ ବି ଦର୍ଶକ ଅଛନ୍ ବା ଆମର୍ ଦଣ୍ଡକେ ଭଲ ପାଇବାର ସ୍ନେହ ଦଉଛନ୍, ସମସ୍ତେ ଆସୁନ୍ ସେ ପାଖକେ ଦେଖମା ଆଉ ଗୋଟେ ରାତି ଏନ୍ଜୟ କର୍ମା। ଆଉ ତାର ସାଙ୍ଗେ ସାଙ୍ଗେ ପାଣି ଦଣ୍ଡ ବହୁତ ବଢ଼ିଆ ହଉଛେ, ଆଉ ସେଟା ଦେଖବାର୍ ଲାଗି ନାଇଁ ଭୁଲବେ। ତ ଏଇଟା ଚୈତ ମାସ ଆଜ୍ଞା, ଗୋଟେ ବର୍ଷା ଖାଲି ଚୈତ ମାସ ଏକା ମିଲସି, ବାକି ଦିନେ ପାଣି ଦଣ୍ଡ ଦେଖବାର୍ ଲାଗି ନାଇଁ ମିଲେ। ତ ସେଥିର୍ ଲାଗି ସେ ଆଖର ପାଖର ସବୁ ଦର୍ଶକ ମାନେ ନାଇଁ ଭୁଲବେ, ଆଉ ଟିକେ ଜଲ୍ଦି ଆସିଥିବେ। ନମସ୍କାର ଦର୍ଶକ। କଳାକାରମାନଙ୍କ ନାଁ କହିଦିଅ। ଠିକ୍ ଅଛେ ମାମୁ, ପଦେ କହ। ହଁ, ମୁଇଁ ହଉଛେଁ ଡାହୁକବୁଡ଼ ଗାଁର ପୁଆ ଦକ୍ଷିଣକାଲି ଦନପାଟି ବନ୍ଦପଡ଼ାର ଏଥି ମୁଇଁ ଅଂଶଗ୍ରହଣ କରିଛେଁ। ଆର୍ ଆଜି ଯାଉଛୁଁ ଆମେ ମାଗୁରବେଡ଼ା ପାଖେ ବାଞ୍ଜିପାଲି। ଆର୍ ଇ ଭଗବାନଙ୍କର କୃପା ଯାର ଭାଗ୍ୟରେ ଥିଲେ ବର୍ଷକ ଥରେ ମିଲେ। ଆର୍ ଆପଣମାନେ ଦେଖବାର୍ ସୁଯୋଗ ଦେଇକିରି ମହାପ୍ରଭୁ କୃପା ଲାଭ କରନ୍ତୁ ବେଲେ ବହୁତ ସଂଖ୍ୟାରେ ଆସବେ ବୋଲି ମୋର ଆଶା ଓ ଭରସା। ହାଏ, ହ୍ୟାଲୋ, ଦର୍ଶକ ବନ୍ଧୁ, ନମସ୍କାର। ଆର୍ ଆମେ ଆଜି ତ କେନ୍ ଜାଗାକେ ଯାଉଛୁଁ? ବାଞ୍ଜିପଦର। ମାଗୁରପଡ଼ା। ବାଞ୍ଜିପଦର। ଆରୁ ଏଟା ତ ଜାଣିଥିବେ ଆପଣମାନେ, ଯେନ୍ଟା କି ପୁରୁଣା ପାର୍ଟି ଆମ ପୁରନ୍ଦର ଆଜ୍ଞାଙ୍କର ପଙ୍ଗୁଆ ବୋଇଲେ ତ ସମସ୍ତେ ଜାନସନ୍। ଏନ୍ତି ପାର୍ଟିଟେ ନାଇଁ, ଦୁଇ ପାର୍ଟି ନାଇଁ, ତିନ୍ ପାର୍ଟି, ତିନ୍ ତିନ୍ ପାର୍ଟି ଉଠ୍ସି। ଆରୁ ଯେନ୍ଟା କି ପହେଲା ପାର୍ଟି ଯେନ୍ଟା ଓପନିଂ ହଉଥିଲା ମୂଳରୁ, ସେ ପାର୍ଟି ଏଟା ଉଠିଛି। ଆର୍ ସେ ଜାଗାରେ ଆମେ ଆର୍ଟିଷ୍ଟ ମାନେ ଅଛୁଁ। ମତେ ତ ଯାହା ହଉ ଅଳ୍ପ ବହୁତ କରି ଜାନିଥିବେ, ଶତପଥୀ ବାଣୀ ବୋଇଲେ ସମସ୍ତେ ଟିକେ ଟିକେ ଜାନସନ୍। ଏଣ୍ଡ ଆମର ବାଉତି ଦେବୀର ସୁଭାଷ ଭାଇ ଅଛନ୍। ତାପରେ ଏଣ୍ଡ ସେ ମାମା, ତାକର୍ ନାଁ ତ ଆଜ୍ଞା ଘର୍ ନାଁ ସାଙ୍ଗେ ସମାନ, ଆମର ଯେନ୍ଟା କି ଗୁରୁ ବୋଲି ସମ୍ମାନ କରସୁଁ, ବିପିନ ଆଜ୍ଞା। ସେ ଟୁକେଲ ପାର୍ଟିରେ ଅଛନ୍, ପାର୍ଟି ନାଁ ତ ଅବଶ୍ୟ ମୋର୍ ମନେ ନାଇଁ ହେବାର୍ ଇହାଦେ। ତାରପରେ ରାଧା ଭୂମିକାରେ ମୋର୍ ଭାଇ ଅଭିନୟ କରୁଛନ୍, ଯେନ୍ଟା କି କାର୍ତ୍ତିକ। ଆରୁ ଇହାଦେ ଚାଲିଛେ ଆମର୍ ମାଣିକେଶ୍ୱରୀ ରାଧା ପାରୁଛନ୍ ସେମାନେ। ଆର୍ ପ୍ରୋଗ୍ରାମ ତ ସେନୁ ବହୁତ ବଢ଼ିଆ ହେଲା ପ୍ରୋଗ୍ରାମ। ପ୍ରୋଗ୍ରାମ ସାରିକେ ଯାଉଛୁଁ ଇହାଦେ, ସବୁ ତ ଷ୍ଟ୍ରଗଲ୍ କରବାକେ ପଡୁଛେ, ତାମାନେ ତ ଭୋକେ ଉପାସେ ସମସ୍ତେ ଇଏ ରହୁଛେ। ଆରୁ କାଣା କହେମି, ଯେନ୍ଟା ଦେଖି ପାରୁଛ ଆମର୍ ମହାପ୍ରଭୁ ତ ଆଗେ ଆଗେ ଯାଉଛନ୍। ବାଞ୍ଜିପାଲି ଆସୁନ୍, ଏସ୍ କର୍ମା, ମଉଜ କର୍ମା ବଲ୍। କେନ୍ ଗାଁ ତ ନାଇଁ ଜାନେ, ଅବଶ୍ୟ କହିଲି ନ। ଆଚ୍ଛା, ପାଣି ଦଣ୍ଡଟା କେତେବେଲେ ଆରମ୍ଭ ହେସି? ପାଣି ଦଣ୍ଡ ମିନିମମ୍ 2ଟା, 2ଟାରୁ ଆରମ୍ଭ ହେଇଯାଉଛେ ଆମରଟା। ଆଚ୍ଛା। ସମସ୍ତେ ଆସୁନ୍, ଏନ୍ଜୟ କର୍ମା, ମସ୍ତି କର୍ମା, ଆର୍ ଯେତ୍କି ବି ଆମର୍ ଦ୍ୱାରା ଯେତ୍କି ବି ହେବା ଏଣ୍ଟରଟେନମେଣ୍ଟ ଫୁଲ୍ କର୍ମା। ଆରୁ କାଣା କହେମି ଆଜ୍ଞା, ଯଦି ଦୁଇ ଚାର୍ ପଦ୍ କହେବେ ବୋଇଲେ ବହୁତ ଖୁସି ଲାଗ୍ବା ଆମକୁ। ଆର୍ ଯେନ୍ଟା କି ଆମର୍ କାର୍ତ୍ତିକ ଭାଇ, କାର୍ତ୍ତିକ ବୋଇଲେ ଫେନ୍ ସେ କାର୍ତ୍ତିକ, ଇ କାର୍ତ୍ତିକ ନାଇଁ ବୁଝବେ ଫେନ୍। ଆମର୍ ଗଣେଶର କାର୍ତ୍ତିକ ବାହାରେ ଫେନ୍ ଭାଇ, ଭାଇ ଢୋଲ ଧରିଛନ୍, ଆଗେ ଆଗେ ଚାଲସନ୍, ସେ ଭାଇ ଦୁଇ ଚାର୍ କଥା କହେବେ। ଭାଇ। ଜୁହାରଟେ ତ କରମୁ ଭାଇ, କମ୍ ସେ କମ୍। ଜୁହାରଟେ ବୋଇଲେ ତ କାଣା କହେମି ଆର୍ ବଡ଼ମାନେ ତ ଅଛନ୍ ବୋଇଲେ ଠିକ୍ ଅଛି। ଠିକ୍ ଅଛି। ଆରୁ ମୋର୍ କିଛି ତ ଭୁଲ୍ ହେଇଛେ ଅବଶ୍ୟ, ଯେହେତୁ ଆମର୍ ଗୁରୁମାନେ ଅଛନ୍, ମୁଇଁ ତାଙ୍କର୍ ପରିଚୟ ଆଗ ନାଇଁ ଦେଇକରି ଆମର୍ ପରିଚୟ ଦେଇ ଦେଇଛେଁ। ଯେନ୍ଟା କି ଆମେ ଯାହାକୁ ଦେଖିକରି ଆମେ ଶିଖିଛୁଁ, ଆମର୍, ତାକର୍ ନାଁ ବିପିନ ମାଝୀ। ହଁ, ବିପିନ ମାଝୀ। ସେ ଆଜ୍ଞା ଅଛନ୍ ଦ୍ୱିତୀୟ ଅଭିନୟ, ଯେନ୍ ଅଭିନୟ କରିକି ଆମକୁ ସମସ୍ତଙ୍କୁ କଳା ଶିଖେଇଛନ୍। ଆରୁ ଇହାଦେ ଆମର୍ ସାଙ୍ଗେ ସେମାନେ ରହିକିରି ମାନେ ପାର୍ବତୀ ଅଭିନୟ ବି କରୁଛନ୍। ତାହାକୁ ଦେଖିକିରି ଆମେ ଶିଖିଛୁଁ ସବୁ କିଛି। ତାପରେ ଆଉ ଜଣେ ବି ଆମର୍ ଗୁରୁତୁଲ୍ୟ ଲୋକ ଅଛନ୍, ଯେନ୍ଟା କି ସେ ଚନ୍ଦ୍ରସେନା ଦା, ତାକର୍ ନାଁ ଧରବାର୍ ଲାଗି ମତେ ସଂକୋଚ ଲାଗୁଛେ, କିନ୍ତୁ ଧରବାକେ ପଡ଼ବା। କିଶୋର ମାହାର ବୋଲେ ସମସ୍ତେ ଜାନସନ୍, ଯେନ୍ଟା କି ଆମର୍ ଚନ୍ଦ୍ରସେନା, ତାକର୍ କମେଡି ତ ସମସ୍ତେ ଜାନିଥିବେ, ଶୁନିଥିବେ। ସେ ଦାଦା ତ ନାଇଁ ଦିଖବାର୍ ମତେ, କେନ ଅଛନ୍ କାଣା ଯେ। ନାଇଁ, ନାଇଁ, ଯାଇଛନ୍, ନାଇଁ, ବାହାରେ ଯାଇଛନ୍। ସେମାନେ ଯାଇଛନ୍। ଆରୁ ମାଫ କରବ, ମୁଇଁ ତ ଭୁଲ ବଶତଃ କହିଦେଇଛେଁ କିଛି କଥା, କାଣା ଥିଲେ ଗୁରୁମାନେ ଅଛନ୍, ଆମର ପରିଚୟ ଆଗ ଦେଇ ଦେଇଛୁଁ। ଆଉ ଏଇଟା ଆମର ଅଲ୍ ଟିମ୍, ସମସ୍ତେ ମ୍ୟୁଜିକରେ ତ ସେ ଦାଦା ଅଛନ୍, କାଇଁ ନା କି ତାଙ୍କର ସଶୀଲ ଢୁଲିଆ। ତାପରେ ଲିସନରେ ଅଛନ୍ କୋଇଲି, ମୁଇଁ କାକା ବୋଲସି, କୋଇଲି କାକା। ଏଣ୍ଡ ଆମର ତାସା ବାଲା ଅଛନ୍, ଯେନ୍ଟା କି ସୁରେନ ବୋଲସନ୍, ସମସ୍ତେ ଜାନିଥିବେ ଟିକେ ରଚେଇ କରି। ଆର୍ କାଣା, ଆଗକେ ଗତି କର୍ମା ସମସ୍ତେ।